ହ୍ୟାଲୋ, ହାଇ, ନମସ୍କାର, ମୁଇଁ ସୁବର୍ଣ୍ଣା। ସ୍ୱାଗତ କରୁଛେଁ ଆମର ଆଜିର ସୁଟିଂ ସେଟ୍‌କେ। ତ ଆପଣମାନେ ଏଇଟା ଦେଖିପାରୁଥିବେ ଆମର ବଡ଼ମା ଫିଲ୍ମର ସୁଟିଂ ସେଟ୍। ଇନ ଆମର ଆର୍ଟ ଡିପାର୍ଟମେଣ୍ଟର ସବୁ ସମସ୍ତେ ମାନେ ତାଙ୍କର କାମରେ ଲାଗି ପଡ଼ିଛନ୍। ଯେନ୍ଟା ଯାହାକେ ଦାୟିତ୍ୱ ଦିଆଯାଇଥିଲା, ସବୁ କାମ ନିଜେ ନିଜେ କରୁଛନ୍। ଆଉ ଦେଖିପାରୁଥିବେ, ଧୀରେ ଧୀରେ ସବୁ କାମ ରେଡ଼ି ହେଇଯିବା ଏବେ। ଆଉ ଏଇଟା ହଉଛି ଆମର ସେ ଜାଗାର ମାନେ ଲୁକ୍‌ଟା। ଯେହେତୁ ଇ ଫିଲ୍ମଟା ଆମର ସ୍ୱାଧୀନତା ପୂର୍ବର ଫିଲ୍ମଟେ, ତ ଘରମାନେ ଆଜିକାଲି ମଡର୍ଣ୍ଣ ଟାଇପ୍‌ରେ ହେଇଯାଇଥିଲା, ବଟ୍ ଆମେ ସେ ଜିନିଷକେ ଫେର୍ ଥରେ କ୍ରିଏଟ୍ କରବାର୍ ଲାଗି କେତେଟା ମେହନତ କରୁଛନ୍। ତ ଦେଖୁଥିବେ, ନିହାତି ଭାବେ ମାନେ କଲର୍ ଫଲର୍ ଦେଇକିରି ଟୋଟାଲ୍ ସେଇ ଜାଗାକେ ଆନି ପକାଲିନ। ଆଉ ଇନେ ଅଛନ୍ ଆମର୍ ଡିରେକ୍ଟର ସାର୍ ଆଉ ଆର୍ଟ ଡିପାର୍ଟମେଣ୍ଟର ସମସ୍ତେ, ଆଉ ସାଇଡ଼୍‌ରେ ଅଛେ ମୁଇଁ ବି, ଦେଖିପାରୁଥିବେ ମତେ। ତାରପରେ ଇନ କ୍ୟାମେରାରେ କ୍ୟାମେରାମ୍ୟାନ୍ ମାନେ ବି ଅଛନ୍ ତାଙ୍କର କ୍ୟାମେରା ସେଟଅପ୍‌ରେ। ତାରପରେ ଆମର ହେଇଯିବା ପୂଜା, ଯେନେ କି ଆମର ଫିଲ୍ମ ଷ୍ଟାର୍ଟ ହବାର ଆଗରୁ କ୍ୟାମେରା ପୂଜା କରାହେସି। ତ ଆମର ଡାଇରେକ୍ଟର ସାର୍ ନିଜେ ପୂଜା କରୁଛନ୍। ତାରପରେ ଆରମ୍ଭ ହେଇଗଲା ଆମର ସୁଟ୍। ମାନେ ଦେଖିପାରୁଥିବେ, ଏଇଟା ହଉଛି ଆମର ଫିଲ୍ମର କେତେଟା କ୍ଲିପ୍, ମାନେ ଟୋଟାଲ ତ ନାଇଁ ଦେଖା ହୁଏ। ଏବେ ଦେଖିପାରୁଥିବେ ଆପଣମାନେ, ଆମର ପୃଥ୍ୱୀରାଜ ସାର୍ ବି ଆସିଯାଇଛନ୍। ନିହାତି ଭାବେ ଆପଣମାନେ ଚିହ୍ନିଥିବେ ତାଙ୍କୁ। ଆଉ ସାର୍ ତାଙ୍କର ସଟ୍ ଲାଗି ରେଡ଼ି ହଉଛନ୍। ଆଉ ସମସ୍ତେ ଏଇଟା ଦେଖୁନ୍, କନକ ନାନୀ ବି ଅଛନ୍। ତାରପରେ ଆମର ଏଇଟା ଟୋଟାଲ ମାନେ ସେଟ୍‌ର ଲୁକ୍‌ଟା ଏନ୍ତା ଅଛେ। ତ ଗୁଟେ ସଟ୍ ସରିଲା ପରେ ଏଇଟା ଆଉ ଗୁଟେ ସୁଟ୍ ଲାଗି ରେଡ଼ି ହଉଛେ, ମାନେ ଚେଞ୍ଜ କରୁଛନ୍ ଫେର୍ ଆଉ ଥରେ। ତାରପରେ ଦେଖୁନ୍, ଏନେ ଆଉ ଗୁଟେ ଯିବା ଆମର ସିନ୍। ଅଛନ୍ ଆମର ଡାଇରେକ୍ଟର ସାର୍, ମାନସ ସାର୍ ବି ଅଛନ୍, କ୍ୟାମେରାମ୍ୟାନ୍ ବି ଅଛନ୍, ସମସ୍ତେ। ଆଉ ଏଟା ଏଙ୍ଗଲ୍ ଚେଞ୍ଜ କରିକିନା ଆଉ ଗୁଟେ ସଟ୍ ଯାଉଛେ। ତାରପରେ ଏଇ ସଟ୍‌ରେ ଆମର ଯେନ୍ ପୃଥ୍ୱୀରାଜ ସାର୍ ଅଛନ୍, ଦେଖିପାରୁଥିବେ, ସିଧା ସିଧା ଦିଶୁଛନ୍ ଟିକେ ଟିକେ। ତ ସେନୁ ତାଙ୍କର ଲୁକ୍ ନିଆଯାଉଛେ, ମାନେ ତାଙ୍କର ବି ସଟ୍ ଏଥିରେ ପଡ଼ବା। ଇଟା ଚାଲଲା ଆମର ଆଉ ଗୁଟେ ସଟ୍, ଯେନେ କି ଟ୍ରଲି ଲଗା ହଉଛେ, ଆଉ ସାଇଡ଼୍‌ରେ ରିହର୍ସାଲ ବି କରିଦଉଛନ୍, ତାଙ୍କର ଡାୟଲଗ୍ ମାନେ ବି ଦେଖି ଦଉଛନ୍ ଟିକେ। ତାରପରେ ଏଇଟା ଟିକେ ଟ୍ରାଏଲ୍ ମାରି ଦଉଛନ୍ କେନ୍ତା କାଣା କେନ୍ ଆଡୁ ସଟ୍ ଯିବା ବୋଲିକିନା। ଆକ୍ସନ। ଦେଖିପାରୁଥିବେ, ଏନେ ପୁରା ସଟ୍ ଯିବା, କେନ୍ ଆଡୁ କେନ୍ତା ଯିବା କାଣା ସବୁ କିଛି ରେଡ଼ି କରୁଛନ୍। ହଏ ଗୋ, ତୁମର ଲାଡ଼ ଗେଲ ଲାଗି ପାରର ମୁହଁ ବଢ଼ି ଗଲାନ। ଗାଁ ସାରା ଲୁକେ ହୁଦା ହୁଦା ହେଇକିରି ଫୁସୁର ଫାସର ହଉଛନ୍। ତ ଦେଖୁନ୍, ଇଟା ଆମର ସ୍କ୍ରିପ୍ଟ ରିହର୍ସାଲ ଚାଲିଛେ, ମାନେ ଡାୟଲଗ୍ ମାନେ ମନେ ରଖୁଛନ୍, କେନ୍ତା ଟାଇପ୍‌ରେ କହେବେ କାଣା କିଛି ସବୁ ଆମର ସାର୍ ମାନେ ବତେଇ ଦଉଛନ୍। ହୁଦା ହୁଦା ହେଇକିରି ଫୁସୁର ଫାସର କଥା କହୁଛନ୍। ଆଉ ଏନେ ଅଛନ୍ ମୁଗ୍ଧା, ଯେ କି ପାର୍ବତୀ ଗିରିଙ୍କର ମା'ର କ୍ୟାରେକ୍ଟର କରୁଛନ୍। ଆଉ ସେନେ ଅଛନ୍ ପୃଥ୍ୱୀରାଜ ସାର୍ ତାଙ୍କର ବାପାଙ୍କ କ୍ୟାରେକ୍ଟରରେ। ଆଉ ଲିଟୁ ସାର୍ ଅଛନ୍, ଯେ କି ଟୋଟାଲ ମାନେ ସିନ୍‌ଟା ବତେଇ ଦଉଛନ୍। ଆମର ପାର୍ବତୀ ଇ ଗାଁର ଖାଲି ନେଇ, ସାରା ଦୁନିଆନ ନାଁ କରବା। ଆଉ ହେତ୍କି ବେଲେ ତୁଇ ଜାନବୁ ଯେ ତୁଇ ଏନ୍ତା ସେନ୍ତା ଟୁକେଲଟେ ନାଇଁ ଜନମ କରିଦେ। ଆକ୍ସନ। ତ ଏବେ ଯିବା ଆମର ସଟ୍, ମାନେ ରିହର୍ସାଲ ସବୁ କିଛି ସରିଗଲା, ଟ୍ରଲି ବି ରେଡ଼ି ହେଇଗଲା, କ୍ୟାମେରା ଫ୍ୟାମେରା ସବୁ ଓକେ। ତାରପରେ ଯିବା ଆମେ ସଟ୍‌କେ। ହଏ ଗୋ, ତମର ଲାଡ଼ ଗେଲ ଲାଗି ପାରର ମୁହଁ ବଢ଼ି ଗଲାନ। ତ ଦେଖୁନ୍, ଇଟା ମାନେ ଆଉ ଥରେ ଫେର୍ ସେହି ଜିନିଷକେ ଆଉ ଥରେ ରିଟେକ୍ ଯିବା। ମାନେ ଆପଣମାନେ ନିହାତି ଭାବେ ଦେଖୁଥିବେ ଯେ ଗୁଟେ ସଟ୍‌ଟେ ଯାଉଛେ, ମିନିଟେ କିମ୍ବା 2 ମିନିଟ୍ ସେଟା ଅଛେ, କିନ୍ତୁ ଆପଣମାନେ ସେତେ ବି ନାଇଁ ଦେଖିକିନା ସ୍କିପ୍ କରିଦେସନ୍। ବଟ୍ ସେଇ ଗୁଟେ ହିଁ ଡାୟଲଗ୍ ଲାଗି ଆମକୁ କେତେ ସାରା ମେହନତ କରା ପଡ଼ସି, ଆପଣମାନେ ନିହାତି ଭାବେ ଏଥିରେ ଦେଖିପାରୁଥିବେ। ତ ଦେଖଲେ ଆପଣମାନେ, ମାନେ ଫେର୍ ଥରେ, ଆଉ ଥରେ ଫେର୍ ସେଇ ସିନ୍‌କେ ଆଉ ଟିକେ ଭଲ୍ କରବାର୍ ଲାଗି ରିଟେକ୍ ଯାଉଛେ, ଯେନ୍ଟା କି ଆମର ଏତେ ସାରା ମେହନତ ନିହାତି ଭାବେ ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲିକିନା। ତ ଦେଖୁନ୍। କହି ନାଇଁ ପାରବାର୍ କି ସହି ନାଇଁ ପାରବାର୍। ଆମର୍ ପୁରଖା ମାନକର୍ ସମିଆ ଥି ଯେ ନୀତି ନିୟମ ମାନେ ଚଲି ଆସୁଛେ, ସେଟାକେ ଭାଙ୍ଗି ଦେବା। ଆରେ ଯେନ୍ ମାନକୁ ଛୁଇଁଲେ ଯାଏ ଯାଏସି, ସେ ମାନକୁ ଧରିକରି ମନ୍ଦିରକେ ଢୁକବା। ମହାପୁରୁ ଛୁଇଁଲା। ଇଟା କଥା ବାଗିର୍ କଥା ଏ କେଁ? ଆରେ ସକାଲ ପାଇଲେ ପରେ ଆମେ ତାର ବିହା କରମା। ହଁ ଯେ, ଇ ବିହାଘରର ସଙ୍ଗେ ଇ କଥାର କାଏଁ ସମ୍ପର୍କ ଅଛି? ଅଛି ବୋଲିକରି କହୁଛେଁ, ବୁଝଲ? ଦୁନିଆ ଯାକର ବଦନାମ ଧରିକରି ଆମର ଘରକେ ଆନୁଛେ। କେନ୍ ଭଲ୍ ପିଲା? କେନ୍ ଭଲ୍ ପିଲା ଏଟାକେ ବିହା ହେବା କହ ତ? ତାରପରେ ସେଇ ସଟ୍ ସରଲା ପରେ ଏବେ ଆମର ଆଉ ଗୁଟେ ସଟ୍ ଯିବା, ସେଥିଲାଗି ଫେର୍ ଥରେ ଟୋଟାଲ ସେଟଅପ୍ ଚେଞ୍ଜ କରା ହଉଛେ। ଆଉ ସେଟା ଚେଞ୍ଜ ହେଇ ସାରଲା ପରେ ଏବେ କ୍ୟାମେରାମ୍ୟାନ୍ ସାଙ୍ଗେ ଆମର ଡାଇରେକ୍ଟର ସାର୍ ଡିସ୍କସ୍ କରୁଛନ୍ ଫେର୍ କେନ୍ ଆଡ଼ୁ କାଣା ସଟ୍ ନେବେ ବୋଲିକିରି। ତ ଦେଖୁନ୍, ବହୁତ ସାରା ଭିଡ଼ ବି ହେଇଯାଇଥିଲେ ଯେନ୍ ଗାଁରେ ଆମେ ସୁଟିଂ କରୁଥିଲୁ, ସେ ଗାଁର ନାଁ ହଉଛେ ଜୟପୁର। ଆଉ ଦେଖିପାରୁଥିବେ ସମସ୍ତେ ଅଛନ୍। ଏଇଟା ଆମର ଆଉ ଗୁଟେ ସଟ୍ ଲାଗି ଆର୍ଟିଷ୍ଟ ବି ରେଡ଼ି ଆଉ ଟୋଟାଲ ସେଟ୍ ବି ରେଡ଼ି। ଏନେ ଅଛନ୍ ଆମର ଆର୍ଟ ଡିରେକ୍ଟର ସାର୍, ପ୍ରକାଶ ସାର୍। ତ ଦେଖୁନ୍, ଏତେ ସାରା ମେହନତ, ଏତେ ଜଣଙ୍କର ମାନେ ସହଯୋଗରେ ହିଁ ଗୁଟେ ଫିଲ୍ମଟା ହେଇପାରୁଛେ। ବହୁତ ଜଣଙ୍କର ମେହନତ ଅଛେ, ବହୁତ ଜଣଙ୍କର ସପୋର୍ଟ ଅଛେ। ତ କ୍ୟାମେରା ବି ଏବେ ରେଡ଼ି ହେଇଯିବା ଆଉ ଗୁଟେ ସଟ୍ ଲାଗି। ତାରପରେ ଯାଉଛି ଏଇଟା ଆମର ଆଉ ଗୁଟେ ସଟ୍, ଦେଖିପାରୁଥିବେ। ତ ଏଇ ସଟ୍‌ରେ ଅଛନ୍ ଆମର ପୃଥ୍ୱୀରାଜ ସାର୍ ଆଉ ଯେନ୍ ପାର୍ବତୀ କ୍ୟାରେକ୍ଟରରେ କରୁଛନ୍ ମୋନିକା ନନ୍ଦ। ତାରପରେ ଇନେ ଆମର ଯେନ୍ ଇ ସଟ୍‌ଟା ଚାଲିଛେ, ପାର୍ବତୀ ଗିରିଙ୍କୁ ତେଲ ମଖାବାର ସଟ୍‌ଟେ। ତ ଇ ସିନ୍‌ଟା ବହୁତ ହି ସୁନ୍ଦର ଥିଲା, ଆପଣମାନେ ଦେଖୁନ୍ ଏବେ କାଣା କେନ୍ତା ସଟ୍ ଯିବା ଯେ। ଶ୍ରୀମତୀ, ଇତାର ମୁଡ଼େ ଟିକେ ତେଲ ତୁଲା ଲଗ। କାଇଁ ଗଲ ତମେ? ଜାନିଛେଁ ଗୋ, ଜାନିଛେଁ। ଇନେ ଆସଲେ ମୁଗ୍ଧା, ମୁଗ୍ଧା ମ୍ୟାମ୍। ଏ ଚମ୍ପା। ତେଲ ଗିନାଟା ଆନ ତ ରେ। ତେଲ ଗିନାଟା ଆନ ତ। ଦେଖ ଲୋ ଝିଅ, ପାଖେ ଯା। ଲୁକ୍। ଆ ଲୋ ମା, ଆ। ଇ ସଟ୍‌ଟା ବହୁତ ହି ସୁନ୍ଦର ଥିଲା। ଏଥିରେ ମୁଇଁ ବି ଅଛେଁ, ଦେଖିପାରୁଥିବେ, ମୋର ବି ମାନେ କେତେଟା ସିନ୍ ଥିଲା ଏଥିରେ, ତ ମୁଇଁ ବି ଆସିଛେଁ। ତ କ୍ୟାମେରାର ମାନେ ସିଧା କ୍ୟାମେରାର ଫ୍ରେମ୍ ବି ଦିଶୁଛେ ଆଉ ଡିରେକ୍ଟ ସଟ୍‌ର ବି ଦିଶୁଛେ। ତ ଏଥିରେ ବହୁତ ହି ସୁନ୍ଦର ସଟ୍ ଯାଇଥିଲା। Roll. Rolling, clap out. Action. ତାରପରେ ଦେଖୁନ୍, ଇଟା ଆମର ଡେର ସଟ୍ ସରିକିନା ଏବେ ନାଇଟ୍ ସଟ୍ ଚାଲୁଛେ। ସବୁ ସେଟଅପ୍ ହେଇଗଲାନ, ଲାଇଟ୍ ବି ସବୁ କିଛି ରେଡ଼ି ହେଇଗଲାନ। ଏବେ ସେନକର ସଟ୍ ଯାଉଛେ, ମାନେ ସେନୁ ସମସ୍ତେ ଅଛନ୍ ଆର୍ଟିଷ୍ଟ ମାନେ, ସେ ଭିତରେ ମୁଇଁ ବି ଅଛେଁ। ଆଉ ଇଟା ବି ମାନେ ବହୁତ ଥର ରିଟେକ୍ ଯାଇଛେ, ଗୁଟେ ସଟ୍‌କେ କ୍ଲିୟର କରବାର୍ ଲାଗି, ଭଲସେ ମାନେ ସୁଟ୍ କରବାର୍ ଲାଗି ବହୁତ ସାରା ମେହନତ ଏଥିରେ ବି ଲାଗିଛେ। ହଏ ହୋ, ଆର୍ କାଁ କାଁ ପରୀକ୍ଷା ବାକି ଅଛେ ହୋ? ଜିତବାର୍ ଲାଗି ଜନମ ହେଇଛେ ମୋର୍ ଝି। ଜିତବା ହିଁ ଜିତବା। ବାପା, କେତେବେଲେ ନେଇ ଛାଡ଼ବ ଗୋ ମତେ ଆଶ୍ରମକେ? ତାରପରେ ଏଟା ଦେଖିପାରୁଥିବେ, ମାନେ ଟୋଟାଲ ସିନ୍ ଏକା ଏନେ ସୁଟ୍ ହଉଛେ। ଆଉ ଇ ଜାଗାରେ ଅଛନ୍ ଆମର ପ୍ରଦୀପ ଦେବତା ସାର୍, ତାରପରେ ଅଛନ୍ ଆମର ମୁଗ୍ଧା ମ୍ୟାମ୍ ଆଉ ଏଲୋରା ତଣ୍ଡି। ତାରପରେ ଏଇ ସାଇଡ୍‌ରେ ଦେଖୁନ୍, ରାତିରେ ବି ବହୁତ ସାରା ଭିଡ଼ ଥିଲେ। ଇନେ ଅଛନ୍ ଆମର ଶ୍ୟାମ ମେହେର, ଯେ କି ଆସିଷ୍ଟାଣ୍ଟ ଡିରେକ୍ଟର ହିସାବେ ଅଛନ୍। ଆଉ ଏଇଟା ଟୋଟାଲ ସେଟ୍ ଦେଖିପାରୁଥିବେ, ନିହାତି ଭାବେ ପୁରା ନ୍ୟାଚୁରାଲ ଲାଗୁଛେ। ଯେନ୍ତା ଲାଇଟିଂ ମାନେ ଲଣ୍ଠନର ବି ଗୁଟେ ଅଛେ ଦେଖୁନ୍, ମାନେ ଟୋଟାଲ ଯାହା ସ୍ୱାଧୀନତା ପୂର୍ବରୁ ଥିଲା, ତ ସେଇ ଲୁକ୍ ଏକା ଦିଆ ହେଇଛେ। ତ ଏଇଟା ହଉଛେ ପୁରା ଦେଖୁନ୍, ପୁରା ନ୍ୟାଚୁରାଲ ଲୁକ୍। ତ ଏଇନେ ଦେଖୁନ୍, ଆମର ଅନୁସୟା ମ୍ୟାମ୍ ଆଉ ଅରୁଣା ମ୍ୟାମ୍ କରି ବିନା ଆକ୍ସନରେ ପଲେଇ ଆସୁଥିଲେ, ତ ସେ ମ୍ୟାମ୍ ତାଙ୍କୁ ଭିତରକେ ଘିଚି ନଉଛନ୍। ଆଉ ଦେଖିପାରୁଥିବେ, ଏଇଟା ହଉଛେ ଆଜିର ଆମର ଲାଷ୍ଟ ସୁଟ୍ ଏ। ତ ଲାଇଟ୍ ଦେଖୁନ୍, ବହୁତ ହି ପୁରା ନ୍ୟାଚୁରାଲ ଅଛେ। ଆଉ ଏଇଟା ହଉଛେ ଲାଷ୍ଟ ସୁଟ୍। ତ ଦେଖା ହମା ଆଉ ଗୁଟେ ଏପିସୋଡରେ। ତ ରହିଲି, ଜୁହାର।